ଦେଖ, ଏଇଟା ଆମର୍ ଗାଁ ନୂଆଖାଇ ଏ, ଭୁଲିଆ ସିକୁଆଁ। ଆଉ ଏଇଟା ନାନୀ ଗୁଟେ ଆଉ ବଡ଼ମା ଗୁଟେ ମୁଗ୍‌ରଟା ବରା ବନଉଛନ୍। ଆଉ ଏଇଟା ସବୁ ଆମେ ମାନେ ନାନୀ ମାନେ, ଏଇଟା ସବୁ ଆମର୍ ନାନୀ ମାନେ ବେଲେ ସବୁ ଜେଠାନ୍ ମାନେ ଏକା ଏ। ଦେଖ, ପିଠା ମଡ଼ା ଗଢ଼ି ଆନୁଛନ୍ ଯେ ଥରେ କରି ହାଡ଼େ ଛାନୁଛନ୍ ଝନେ, ଆଉ ଗୁଟେ ନାନୀ ଦେଖିଦେମି। ଆଉ ଝନେ ଛାନୁଛନ୍, ଝନେ ଲଗେଇ ଦଉଛନ୍। ଆଉ ଏଇଟା ଆମେ ସବୁ ପିଠା ମଡ଼ା ଗଢ଼ତେ ଲାନୁଛୁଁ। ଗାଁରେ ଇଟା ହିଁ ମଜା ଏ, ଆମେ ପୁରା ଜମା ଯାକ ପୁରା ଖାଇସୁଁ ଆଉ ଗୁଟେ ଜାଗାରେ ହିଁ। ଆଉ ଏଇଟା ଆମେ ଗୁଟେ ଦିନ ହିଁ ଆଏସୁଁ ନୂଆଖାଇରେ, ଆଗର୍ ଦିନୁ ଆଏସୁଁ ଆର୍ ନୂଆଖାଇ ବାସି ତକ୍ ଥିସୁଁ। ଏଥର ଆଉ ପଲାମାନ ନାଇଁ ରହୁଁ। ଆଉ ଏଇଟା ଦେଖ, ଖିରି ବି ବନିଗଲାନ, ପୁରା କାଜୁ କିସମିସରେ ଭର୍ତ୍ତି, ରେଡି। ଆର୍ ଇଆଡ଼େ ଆଉ ନାନୀ ମାନେ, ବଡ଼ମା ମାନେ, କାକି ମାନେ ସବୁ କଟା ବଛା କରୁଛନ୍। ଚିପ୍ସ ହେବା, ତରକାରୀ ହେବା, ଆଉ ଭଜା ହେବା, ଆଉ ଆମିଲ୍ ହେବା। ମେନ୍ ହେଲା ଆମିଲ୍, କାକେରା ଆଉ ମାଖନର ଆମିଲ୍ ହେବା। ଗଲା ଥର ବି ଆମେ ହେନ୍ତା ମିଶିକରି ଖେଇଥିଲୁଁ, ଇଥର ବି ହେନ୍ତା ହେଇଛେ, ଆଉ ଆଗକେ ବି ହେନ୍ତା ହିଁ କରମୁ। ଆଗ କାଣା କରୁଥିନୁ, ମାନେ ସେପାରେଟ୍ ସେପାରେଟ୍ ନିଜର୍ ଘରେ ଘରେ କରୁଥିନୁ, ମାନେ ଦୁଇ ଭାଇ ତିନ୍ ଭାଇ ହେନ୍ତା ହେଇକରି, ଆଉ ହେତେ ମଜା ନାଇଁ ଲାଗୁଥି ଘରେ ଘରେ। ଇଟା ଯେ ପୁରା ଏକଦମ୍ ଦେଖ, ପୁରା ଇ ଗୁଟେ ପଦ୍ କଥା କହେଲେ, ସେ ଗୁଟେ ପଦ୍ କଥା କହେଲେ, ପୁରା ମଜା, ହେନ୍ତା ହିଁ ପୁରା ଟାଇମ୍ ପାସ୍ ହେଇଯାଉଥିଲା। ଆଉ ସକାଲେ ହେଟା ଘର୍ ମାନକେ ଟିକେ ଟିକେ ବନେଇ କରି ପୂଜା କରିଦେଇ ଲକ୍ଷ୍ମୀର, ତାପରେ ଇଟା ଆଏସୁଁ ଆମେ ଇନକେ ବନେଇ, ମାନେ ଗ୍ରୁପରେ କହନ, ଏଇଟା ଘରଟା ଏ। ଏଟା ବବରା ଟିକେ ଛାନି ଦଉଥିଲି। ଆର୍ ଇ ବବରାଟା ମୁଇଁ ଆଗରୁ ବି ଛାନିଛେଁ, କହିଥିଲି ନା, ଗାଁରେ ବନାସୁଁ ବୋଲିକେ ନୂଆଖାଇ ବେଲକେ, ଇଟା ହିଁ ସେ ବବରା ଏ, ଏନ୍ତା ହିଁ ବନସି। ଇଟା ଟିକେ ବାହାରି ଆସିଛେ, ଛାଡ଼, ଏଟାକେ ଇଗ୍ନୋର କର। ତାପରେ ପରେ ସବୁ ବହୁତ ହି ବଢ଼ିଆ ହେଇଛେ। ତ ଏଇଟା ଦେଖ, ଏନ୍ତା ହିଁ ଟପିଂ ଟିକେ ଟିକେ ଦେଇଦେବେ, ବେଶୀ ମୋଟା କରି ନାଇଁ ଦେବେ, ଟିକେ ପତଲା କରି କରି ଦେଇଦେଲେ ନା ବଢ଼ିଆ ହେସି। ଆଉ ତାପରେ ତତଲା ତତଲା ତେଲରେ ଦେବେ ଢାଲି। ତାପରେ ମସ୍ତ ସୁନ୍ଦର ପିଠା ପିଠି ବନିକିନା ରେଡି ହେଇଯିବା। ଏଇଟା ବି ଦେଖ, ପୁରା ଲାଲ୍ ଲାଲ୍ ହେଇଛେ ନା। ଇନ କାଣା ପଡ଼ିছে? ଗୁଡ଼ ପଡ଼ିଥିସି, ଚିନି ପଡ଼ିଥିସି, ଆଉ ଟିକେ ସୋପ୍ ନକ, ଆଉ କାଟଲାର ନଡ଼ିଆ ମାନେ ପଡ଼ିଥିସି। ଆଉ ଏଇଟା ମୁଇଁ ଗାଧି ପାଧି କରି ପୁରା ମାନେ ଏଇଟା ହେଇଦେଲିନ, ଆଉ ନୂଆଖାଇ ଲାଗି ଅଲଗା ଶାଢ଼ୀ ପିନ୍ଧମି, ଏଟା ଡ୍ରେସ୍ ପିନ୍ଧି କରି ପହଲା ରେଡି କରିଦଉଛେଁ। ତାପରେ ହେଟା ଶାଢ଼ୀ ପିନ୍ଧି କରି ଯିମା, ହେଟା ଗ୍ରୁପରେ ହିଁ ନୂଆ ଖାଇବା, ହେତିର ବି ଭିଡ଼ିଓ ଆସବା, ଦେଖିବେ, ବହୁତ ବଢ଼ିଆ ଲାଗବା। Thank you very much, bye bye, happy Nuakhai, ଜୟ ମା ସମଲେଇ। ଏଇଟା ବି ଦେଖ, ଗ୍ରୁପରେ ଏନ୍ତା ହିଁ ପିଠା ଗଢୁଥିବ ନା, ଗପି ଗପି କରି ବେଲେ ମଜା ଲାଗ୍ସି ନା। ଆମର୍ ଇନ ଏନ୍ତା ହିଁ କରସୁଁ ଆମେ। ପିଲା ଛୁଆମାନେ ବି ଆଉଛନ୍ ମସ୍ତ। ଠିକ୍ ଅଛେ, ରହୁଛେଁ ଏତ୍କିରେ। ଭିଡ଼ିଓ ଭଲ୍ ଲାଗଲେ ଲାଇକ୍ଟେ ଆଉ ଫଲୋଟେ ନିହାତି କରିଦେବେ, ଭଲ୍ ଲାଗିଥିବା ବେଲେ ଯାଇ। ଠିକ୍ ଅଛେ, ବାଏ ବାଏ, ଜୟ ମା ସମଲେଇ।